ରାପଡ଼ା ମଗଲା ବାଗି ଲାଗୁଛେ। ହଁ, ଇ ମା, ମୁଇଁ ତୁନ୍ ବସେଇଥିଲି କେଜି। ମୁସ୍କି ଦେଲା, ଇ କୋଲବାନୁ ମୁସ୍କି ଦେଲା। ଦେଖ ତ, ଶଲା ମୁଇଁ କୁଦି କୁଦି ଆସଲି, ଥକି ଗଲିନ, ଇଏ କାଏଁ ଯେ ହେଲା ଇ ଦେଖ ତ, କାଣା ଏରୋପ୍ଲେନ୍ ଯାଇছি, ଏତ୍କି ଜଲଦି ପଲେଇ ଆଏଲା ଯେ? ଯେ ଶୁନ ତ, ତୁମେ ତାର ବହନି ଯେ ଇ ଦିଆଛ, ଇ ଦିଆଛ। ହାତକେ ଧରି ପକାଲା। ରହ, ମୁଇଁ ବି ଯାଉଛେ, ମୁଇଁ ବି ଗୁଟେ ହାତକେ ଧରମି। ରହ। No, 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 no. ଇଟା ମୋର ବୋ। ଏଇଟା ତମେ ମାନେ କେନ୍ ରକମ କରୁଛ ୟାର? ଏ କାନିଆ, ଏ ମୋର୍ ଗେଁଡ଼ାକେ ନେଇକରି ଆ ତ ୟାର। କାଁ ହେଲା ବୋ? ଏ କାନିଆ, ମୋର୍ କଥା କେ ଶୁନ୍। ଇନେ କେନ୍ତା ଘିଚା ଟାନା ହଉଛନ୍ ଦେ। ଏ ବୁଆ। ଏ ଗେଁଡ଼ା ତୁଇ ବାହାରୁ ନା।